ଜୟ ଜଗନ୍ନାଥ, ଜୟ ମା ସମଲେଇ, ଆର୍ ସମସ୍ତଙ୍କୁ ମୋର୍ ଜୁହାର। ଆରୁ ମହାପୁରୁ ପୂଜା କରିସାରନି, ଘର୍ ଘୁରା ସଫା କରି, ଆର୍ ଆଜିକା ନା ମତେ ଭଲ୍ ନାଇଁ ଲାଗୁଥିର୍ ବୋଲେ ମୁଇଁ ଟିଫିନ୍ ପତର୍ ନାଇଁ ବନେଇନ। ତାର୍ ବାପା ଇଟଲି ଆନିଥିଲେ, ଛୁଆମାନେ ଖାଇଲେ, ଆରୁ ଗୁଟେ ସ୍କୁଲ୍ ଯାଇଛେ, ଆରୁ ମୁଇଁ ଚା ଆରୁ ମୁଡ଼ା ଟିକେ ଖାଏନି। ଆରୁ ତାର୍ ମାମୁଁ ଗାଁ ଯିମୁ ବୋଲି ବାହାରିଛୁଁ, କେନ୍ତା ହେବା ଯେ କିଏ ଜାନେ, କହି ନି ହୁଏ। ଆରୁ ତାର୍ ବାପା କହୁଥିଲେ କି ତାର୍ ମାମୁଁ ଘର୍ ଗାଁରେ ଖାଏମା ନ ବୋଲୁଥିଲେ, ବେଲେ ମୁଇଁ କେତେବେଲେ ଯିମା ବଏନି। ଆରୁ ଏଇଟା ଚାଉଲ୍ ଟିକେ ମୁଇଁ ଲଗେଇ ଦେଇଛେଁ, ଚାଉଲ୍ ଟିକେ ଲଗେଇଛେଁ, ଆରୁ ତୁନ୍ ଶାଗ୍ ଅଛି, ତତେଇ ତୁତା କରି ଖାଇ ଖୁଆ ଦେମୁ, କାଣା ଟିକେ କର୍ମି ବେଲେ ଠିକ୍ ହେବା। ଆଉ ଗଲେ ବି, ଖାଇକରି ଗଲେ ବି ଚଲବା, ଆଉ ନି ଖାଇକରି ଗଲେ ବି ଚଲବା, ବାକି ଚାଉଲ୍ ଟିକେ ଲଗେଇ ଦେଇଥିସି। ତାର୍ ବାପା ଆଲୁ ଉଇଲ୍ ରଖିଥିଲେ କିନି ଜଗାମୁ ବୋଲିକରି ଯେ ଇଟା ମୁଇଁ ବହରେଇ ଦେଇଛେଁ। ଇଟା ଛତ୍ ଉପରେ ଜଗାମୁ ଇଟା ଆଲୁ ଆର୍ ଉଇଲ୍। ଗଲିନ ତାର୍ ବାପା ଘରେ। ଛୋଟୁ, ଏ ଛୋଟୁ। ନି ହଏନ। ତଲେ ଜଗେଇଦେମା କେଁ? ଧନିଆ ବନିଆ କରିଛି। ଏଟା ବିହନ ଧନିଆ କେଁ ବୋଲଛେ? ଘରରଟା? ହେ ଘର୍ ନି ବନାବାର କେଁ ଏଟା? ହେ ଘର୍। ଇଆଡ଼େ ଘର୍ କାମ ମାନେ ସବୁ ଚାଲିଛେ, ନାଇଁ? ହଏ, ଗୁଟେ ବାହାରି ଗଲା। ପାଏନ୍ ଦେ ଦେ ଟିକେ। ଇନେ ଆଲୁ ଜଗାଇଛେ, ଆର୍ ହେନେ ପିଆଜ ଜଗାବ। ହେବା। ବଢ଼ିଆ ହେବା ନା? ମାଟି ଓଦା ହେଇଛେ। ରୋଜ୍ ଗୁଟେ ଫୁଟିଛେ, ବଢ଼ିଆ ଦିଶୁଛେ, ପିଙ୍କ କଲର୍। ଇ ଯେନ୍ ହ୍ୱାଇଟ୍ କଲର୍ ମାନେ ଯେନ୍ ଥିଲା ଯେ, ହେଟା ମାନେ ନାଇଁ ନ ନା? ବା, ତମକେ ତ କେତେ ଦିନ କୁହା ହେଲାନ। ପିନୁ ଇଟା ସ୍କୁଲରୁ ଆସ୍ଲାନ, ଆରୁ ତାର୍ ଦାଦା ଆନି ଯାଇଥିଲେ, ଏବେ ବାହାରିମୁ। ଖାଇ ଖୁଆ ମୁଇଁ ଦେନିନ, ଆରୁ ବାହାରୁଛେଁ। ଛୁଆମାନେ ତାର୍ ବାପା ନି ଖାଉଁ ବୋଇଲେ, ତ କାଲି ଗୁରୁବାର ଥିଲା, ଇଟା ଅରୁଆ ଭାତ୍ ଖାଇଥିନି, ତ ଆଜ୍ ଉଷୁନା ଭାତ୍ ଟିକେ ନି ଖାଇଲେ ଭଲ୍ ନାଇଁ ଲାଗେ ବୋଇନି, ଆରୁ ମୁଇଁ ରାନ୍ଧସିଁ ଭାବିନି, ହେଟା ରାନ୍ଧିଥିନି ଯେ ମୁଇଁ ଏକ୍ଲା ଖାଏନି, ଏମାନେ ମାନେ କିଏ ନି ଖାଇ। ଆଉ ଘରକେ ଗଲା ବେଲେ କେତେ ଟାଇମ୍ ହେବା କିଏ ଜାନେ ବୋଇନି, ଆରୁ ବନ ଦୁର୍ଗା ତକ୍ ପଲେଇ ଆସ୍ନୁ ନ। ନାଇଁ, ନାଇଁ, ଆସ ଇଆଡ଼େ। ଯିମା। ଏ ସେଫ୍ଟି ଅଛେ, ଭଲ୍ ଦିଶୁଛେ ନା? ଇନେ ସେ ପଦ୍ମ ଫୁଲ୍ ନି ଫୁଟବାର୍ ନା? ବଢ଼ିଆ ହେଇଛେ ନା? ମା, ବାବା, 100 ଟଙ୍କା ତିନିଟା। ରୋଜ୍ ମାନେ କେତେ ସୁନ୍ଦର ଦିଶୁଛେ ନା? ସବୁ କଲର୍ ତ ଆମର୍ ଘରେ ହେଇଥିଲା, ସବୁ ବୁଡ଼େଇ ଦେଲି। ନାଇଁ କେଁ? ତ ଫୁଲ୍ ଗଛ୍ ଚାରିଟା ଯାଇକିରି ଆନୁ, ମନ୍ଦାର ଗଛ୍ ଚାରିଟା। ନର୍ସରୀକି ଆସିଥିନୁ ଆମେ। ଇଟା ସେ ପାର୍କ। ମୋର୍ ମା କହିଥିଲା ତ ମନ୍ଦାର ଗଛ୍ କେତେଟା ଆନିଦେବୁ ବୋଲି। ତ ଇଟା କୁରାସିଙ୍ଗାକେ ପଲେଇ ଆଇନୁନ, କୁରାସିଙ୍ଗାରୁ ମଟନ୍ ନେମୁ ବୋଇଲେ ତାର୍ ବାପା, ତ ଇଟା ନାଇଁ ହେଲେ ବୋଲି ନାଇଁ ବୋଲୁଥିନି, ମୋର୍ ମା ମାଛ୍ ରଖିଦେଇଥିଲା ଯେ, ଆରୁ ନାଇଁ ବୋଲୁଥିନି, ଫିର୍ ନାଇଁ ନାଇଁ ବୋଇଲେ ତାର୍ ବାପା, ନାଇଁ ହେଲେ ବୋଇଲେ ଭଲ୍ଟା ବୋଇଲେ କିନି ଖାଇବାର୍ ଇଚ୍ଛା ଥିଲା। ଆଉ ଇଟା ଭୁକିଆର ବାହାରିକି ପଲେଇ ଆସିନୁ। ଖାଇବୁ କେ ପିନୁ, ଖାଇଯାନି କେ? ଆରୁ ନାସ୍ତା ପତର୍ ଖାଇଲି। ଆରୁ ଇଟା ନିକେ ଆମର୍ ଗାଁ ରାସ୍ତା ଏନ୍ତା ହେଇଛେ, ସବୁଆଡ଼େ ନା ରାସ୍ତା ମାନେ ବନଉଛନ୍ ଯେ ପୁରା ଏନ୍ତା ହେଇଛେ ଯେ ଧରିଲେ ପୁରା ପାଟି ହେଇଯିବା। କାଁ କରବ? ଆମର୍ ଗାଁକେ ଆସୁନ୍ ପାର୍କକେ। କପା ମାନେ ଜଗେଇଛନ୍। ହେଲେ ବି ଏତେ ଦିଶବାନି ଗଛ୍ ମାନଙ୍କର୍ ଲାଗି। ଆଉ ଘରକେ ଇଟା ପହଞ୍ଚିନି, ମୋର୍ ମା ଘରେ ନାଇନ। ଆରୁ ପାଏନ୍ ଆନି ଯାଇଥିଲା, ଏବେକା ଆଉଛି।